ବଣେଇ ଟ୍ରେନିଂ ଦେଖନ୍, ଡ୍ରାଇଭିଂ ଟ୍ରେନିଂ। ସିଆଡ଼େ ଭାଇମାନେ କ୍ରିକେଟ୍ ଖେଲୁଛନ୍, ଆଉ ଇଆଡ଼େ ଆଜ୍ ସଣ୍ଡେ ବୋଲି ଭାଇମାନେ ଭଲିବଲ୍ ଖେଲୁଛନ୍। ଦେଖନ୍, ଦେଖନ୍, ଭଲି ଖେଲୁଛନ୍ ଇଟା। ଦେଖ, ଭଲି ଖେଲୁଛନ୍, ଆଉ ଇଦି କ୍ରିକେଟ୍ ଖେଲୁଛନ୍। ଦେଖ, ଏଟା କ୍ରିକେଟ୍ ଖେଲୁଛନ୍। ଇଟା ବାଇକ୍ ଗୁରା ପାର୍କିଂ ଅଛେ। ଇଟା ଦେଖ, ବଣେଇ ଟ୍ରେନିଂ। ଆଜ୍ ସଣ୍ଡେ ବୋଲି ସମସ୍ତେ ବାହାରକେ ବାହାରିଛନ୍। ଆଉ ଇ ଭାଇମାନେ ମାସେ ଲେଖା ଟ୍ରେନିଂ କରୁଛନ୍ ତାକର୍ ହେଭି ଲାଇସେନ୍ସ ଲାଗି। ଆରୁ ଆର ମାସୁ ବୋଧେ ରେନୁଆଲ୍ ଲାଗି 7 ଦିନ ହେଇପାରେ ଲେଖା ଲାଗୁଛେ। 7 ଦିନ ହେବା ନା? ନାଇଁ, ନାଇଁ, ରେନୁଆଲ୍ଟା ଆର ମାସରୁ, ଆର ମାସ 7 ଦିନ ହେବା କହୁଛନ୍ ବାବୁମାନେ। ଏମାନେ ଆମର୍ ସୁନ୍ଦରଗଡ଼ନୁ ଆଇଛନ୍। ଆଉ HMVଟା 45 ଦିନ ହେବା। ହଁ, ଲାଇସେନ୍ସ ଯେନ୍ମାନେ ହେଭି କରବେ, 45 ଦିନ କରବେ ଜାନୁଆରୀରୁ। ଆଉ ଜାନୁଆରୀରୁ 7 ଦିନ କରବେ ଟ୍ରେନିଂ। ଦେଖ ଭାଇମାନେ, ଇଟା ସବୁ ଆଜ୍ ରହେବାରଟା, ସଣ୍ଡେ ବୋଲି ସମସ୍ତେ ଆଇଛନ୍, ସମସ୍ତେ ସେନ ଲାଇନ୍ ଲାଗିଛନ୍, ଚେକିଂ ହଉଛେ। ଏଡ଼ ମାଣ ସବୁ ଧରି ଦଉଛନ୍ ରେ ବୁଆ, ଦେଖିକରି ଆବ ସାମାନ ପତର ପୁଡ଼ିଆ ଫୁଡ଼ିଆ ସବୁ ଦେଖିକରି, ଯେମାନେ ପୁଡ଼ିଆ ଖାଉଛ ତାକର୍ 12 ବଜିଯିବା, ପୁଡ଼ିଆ ବିଡ଼ି ସିଗାରେଟ୍ ବାଲେ। ହେଁ? ଆଉ ସବୁ ଦେଖ, ଭାଙ୍ଗ ପାଖେ କହୁଛନ୍ ବି। ବାହାରେ। ଆମେ ମାନେ ତ ଖାଉନି ଯେ ଚଲି ଯାଉଛି। ଖାଇବାର ପିଇବାର ସବୁ ସୁବିଧା ଅଛି। ସବୁ ସୁବିଧା ଅଛି ପୁରେ, ଖାନା ପିନା ସବୁ ସୁବିଧା ଅଛି। ନେକ୍ସଟ ଭିଡ଼ିଓକେ ଫେର୍ ଛାଡ଼ମା, ଆପଣମାନେ ଦେଖିବେ। ଆଉ ଗୋଟେ ଗୋଟେ ଲାଇକ୍ କରୁଥିବେ ଆଜ୍ଞା, ସୋସିଆଲ ମିଡ଼ିଆରେ ଲାଇକ୍ କରୁଥିବେ, ଫଲୋ କରୁଥିବେ।